ହ୍ୟାଲୋ ଗାଇସ୍, ନମସ୍ତେ, କେନ୍ତା ଅଛ ସମସ୍ତେ? ତ ଆଜ୍ ଥିଲା 2 ନମ୍ବର ଦିନ ଢଣ୍ଡା ମୁଣ୍ଡାକି ଯାତ୍ରା ଦେଖି ଯିବାରଟା। ତ ଯେନ୍ତା ପଲେଇ ଆସି ମୋର୍ ପୁତୁରା ଗୁଟେ ତ ଷଣ୍ଢ ଧରିକରି ବୁଲତେ ହବ, କାଁ କର ହେଲେ ଇଆଡ଼େ ମୋର୍ ମଲମଲି ଦେଖ ତ, ଇଏ ତାର୍ ବାଲ୍ ବୁଲେ ଟେକରେ ଟୁକରା ଦେଇତେ ହବ, ମୋର୍ ତ ମୁଡ୍ ଖିଞ୍ଚି ଗଲା ଦେଖିକରି, କାଁ କରବ ହେଲେ। ଆର୍ ପରେ ପରେ ତ ହଦ୍ ହି ପାର୍ ହେଇଗଲା ହୋ, ମୋର୍ କାକା ଗୁଟେ ପୁରା ମୋର୍ କଥା କଥାରେ ପୁରା ଦିହ ଉପରେ ଚଢ଼ି ଯିବାର ମିଲି ଖତରା। ଇଏ ବୁଆ, ଇଟାକେ ଦେଖ ରେ ବୁଆ। ମୋର୍ ଭାଗ ଯେ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ଡେଣୁ ସାପ ଲେଖା ହଉଛୁ ବୋଲେ, ଇତାର ଭିଡ଼ିଆ ନି କହନ, ଯେନେ ଦେଖିଲେ ଖାମିନ, ଖାମିନ, ଖାମିନ ହଉଛୁ ଦା, ଇଟାକେ ଦୁଇଟା ଖା ବଏଲେ କି, ମୁଇଁ ନି ଖାଏ, ମୁଇଁ ନି ଖାଏ ବୋଲିଦେଲା। ତାରପରେ ତ ଖିଚା ଖିଚି ଦେଲା ଯେ କାଣା କହବ ଗାଇସ୍ ମା। ପହେଲା ତ ଆଁସୁ ସାକେ ଡେଗିମି ଡେଗିମି ବୋଲା ତ ଡେଗି ଡୁଗା ଦେନୁ ଆର୍ ସୁର୍ ସୁରା କିଛି ନି କରେନ। ତାରପରେ ସିଧା 150 200 ସ୍ପିଡରେ ପୁରା ଘିଚା ଘିଚି ଦେଲା, ମୁଲ ମୁଲ ହସି ଦୁଥେ। ବୋଲୋ, କେନ୍ ଅଛୁ ଆ? ଗାଡ଼ି ଲାଗଲା ନା ବୋଲୁଛୁ ତୁଇ? ରେ ଆମର୍ ମଲମଲି ଆର୍ ମୋର୍ କାକା କାଁ ଆଲୋଚନା କରୁଥିଲେ କି ଜାନେ, ବାକି ସିଝଲା ସିଝଲା ବେଲାର କହୁଥିଲା ହୋ, କାଁ କରବ ହେଲେ। ଏ ବୁଆ, ଲେକିନ୍ ଗାଇସ୍, ଗୁଟେ କଥା କହୁଛେ ଶୁନ। ଇ ଟିମକିଡ଼ି ବାଲା ଯେତେ ଲୋକ୍ ଦେଖେ, ହେତେ ଲୋକ୍ ଭିତରେ ଯା ଘିଚାଡ଼ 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 କରିଦେଲେ ପଲେଇ ଆସେ। କାଣା କରବ ୟାର, ଖତରା ଲୋକଟି ଥିଲା ଲେକିନ୍ ୟାର। ଆସି ଆସି କରି ମୋର୍ ଶଲା ସାଙ୍ଗରେ ଆଜ୍ ଜୁଟକ ହେଇଗଲା। ହେଲେ କାଁ କରବ ଗାଇସ୍, ଚନା ଦୁଇ ମୁଠା ଦେବା କାଁ ବହିନି ନି କହନ, ଜିନିଷ ଆମେ ପଲଉଥିଲା ଯେ କାଣା କହବ, ତିରୁପତି ଏକ୍ସପ୍ରେସ୍ ଫେଲ୍ ହେଇଯିବା। ପୁରା ଏଟାକି ପୁରା ସୁନା ଖେଲା ବାତା ଲାଗୁଥିବା ଗାଇସ୍। ହେତାର୍ ଲାଗି ଆମେ ନିରାଶ ହେଇକରି ହତାଶ ହେଇକରି କଲେ ଠିଆ ହେଇଦେନୁ। ଦେଖି ପାରୁଥିବ, ମାନେ ଏତେ ସାରା ଆଉ ବି ଅଛେ, ଏକତଲିରେ, ଏକତଲି, ଏକତଲି। ଆଉ ଆମର ମତଲବ ଟିମ୍ ଯାଉଛନ୍ ଆଗାଡ଼େ, କଲା କଲା ଲାଗି ନି ଦିଶବାର। ଗୁଟେ ଗୁଟେ କରି ଆସ୍ବ ବୋଲେ ହେବା ରେ। ଗୁଟେ ପଛେ କଲେ ଥୁଡ଼ି ହେବା। ହଁ, ଲାଇକ୍, ଫଲୋ କର ଦେବ ଦାସ। ଇଏ ହେନ୍ତା ହେବେ, ହେନ୍ତା କରବ।